ସାପ ଘରଟା ବି। ଆର୍ ଇନ ମାନେ ଅଛେ, ସେଟା ଆଜି ବି ଷ୍ଟ୍ରକ୍ଚର, ମନ୍ଦିର ଷ୍ଟ୍ରକ୍ଚର ହିସାବରେ ଥିଲା, ଇମାନଙ୍କର ଲାଗି ଛାଡ଼ିଗଲା ଖାଲି ଚିତ୍ର କରବାର୍ ଲାଗି। ତ ଇଟା ତ 2 ନମ୍ବର ଫ୍ଲୋର୍ କେ ଆଇଲୁନ। ଇତାର ତଲେ ବି ଆଉ ଗୁଟେ ଫ୍ଲୋର୍ ଅଛେ, ଇଟା ଦେଖମୁ, ଇଟା ପୁରା ତଲ୍ ନାଇଁ ଦିଶୁ, ଇଟା ତଲ୍ ନୁହେଁ ସେ, ଇଟା ହଉଛେ ସେକେଣ୍ଡ ଫ୍ଲୋର୍। ଇନ ଦେଖମା ଭିତରେ ଯାଇକିରି କେନ୍ତା ହେଇଛେ ଯେ। ଦେଖୁନ୍, ପୁରା କେତେ ଗ୍ରାସି ହେଇଛେ। ରାନୀ ମହଲ ଆର୍ ଯୁବରାଜ ମହଲ ପରେ ଆମେ ଦେଖମା ବାଦଲ ମହଲ କେନ୍ତା ହେଇଥିଲା। ଚାଲୁନ୍, ଇନ ଅଛେ ବାଦଲ ମହଲଟା। ଆସୁନ୍ ତ ଆପଣଙ୍କୁ କ୍ୟାମେରାରେ ଦେଖେଇ ଦଉଛେଁ। ଯଦି କେବେ ଆଇବେ ସୋନପୁର ରାଜଘରକେ ତ ଜାନି ପାରବେ କେନ କାଣା ଥିଲା ଯେ, ମୁଇଁ ହେଥିଲାଗି ଆପଣଙ୍କୁ କହି ଦଉଛେଁ। ଏଟା ହେଲା ବାଦଲ ମହଲ, ଦେଖୁନ୍। ଆରେ ବାଦଲ ମହଲ ଏନ୍ତା ହିସାବେ ଡିଜାଇନ ହେଇଥିଲା ଯେ ମାନେ ଯଦି ସବୁ କବାଟ ଖୁଲିଦେବେ ତ ଏସି ନେଖାନ୍ ଲାଗୁଥିବା। नहीं, मैं नहीं मानता। ଏଟା ଥିଲା ବାଦଲ ମହଲ। ଆଉ ଏଇଟା ପୁରା ଭଗ୍ନ ଅବସ୍ଥାରେ ଅଛେ। ଏଇଟା ଆକ୍ଚୁଆଲି ଗୁଟେ ଛାତ ଥିଲା, ଏଇଟା ଆଉ ଗୁଟେ ଛାତ, ମାନେ ତିନିଟା ଫ୍ଲୋର ଥିଲା। ସେଟା ଦେଖୁନ୍, ପୁରା ଦୁହି ଫ୍ଲୋର ପୁରା ପାରାଲାଲ କରିଦେଇଛନ୍, ପୁରା କିଛି ନାଇଁ ଆର୍। ତ ଦେଖୁନ୍, ଇନ ପିଲାମାନେ ଆସିକିନା ଲେଖା ଲୁଖି କରିକି ଯାଇଛନ୍। ଏଇଟା ଚିତ୍ର ମାନେ ଦେଖୁନ୍, ଏଇଟା ମାନେ କାଁ ଦରକାର ଥିଲା ଚିତ୍ର କରବା? ଏତ୍କି ବଢିଆ ରାଜା ବଢିଆ ଘରଟେ ବନେଇଥିଲା, ଇମାନଙ୍କର ଲାଗି ଛାଡିଗଲା ଖାଲି ଚିତ୍ର କରବାର୍ ଲାଗି। ଦେଖୁନ୍, ଇନ ଲେଖା ହେଇଛେ ଲିଙ୍ଗ ଫିଙ୍ଗ କାଣା ଚଲେଇଛନ୍ ତାକର୍। ଇନ କାଚ ବୋତଲ ପଡିଛେ ଦେଖୁନ୍। कौन हैं ये लोग? कहां से आते हैं ये? ତ ଇନ ରାନୀ ମହଲ, ଯୁବରାଜ ମହଲ ଆର୍ ବାଦଲ ମହଲ ଇନ ଏକ୍ସପ୍ଲୋର କଲା, ତାପରେ ହେ ତଲକେ ଯା। ତ ଆମେ ଯାଇଥିଲା ସେ ଉପରକେ, ସେ ମହଲକେ ଯାଇଥିଲା, ଯେନ୍ଟା କି ମୁଇଁ ଆପଣଙ୍କୁ ଏକ୍ସପ୍ଲୋର କରେ। ଆର୍ ଇନକେ ଆସଲା ପରେ, ମାନେ ତଲକେ ଆସଲା ପରେ ଦେଖୁନ୍, ଗୁଟେ ମନ୍ଦିରଟେ ଅଛେ, ସେଟା ଆଜି ବି ଷ୍ଟ୍ରକ୍ଚର, ମନ୍ଦିର ଷ୍ଟ୍ରକ୍ଚର ହିସାବରେ ଅଛେ। ଦେଖୁନ୍, ଇଟା ମନ୍ଦିର ଷ୍ଟ୍ରକ୍ଚର ଇଟା ହେଇକିରି ଅଛେ। ଇଟା ମନ୍ଦିରଟେ ଥିଲା, କାଏଁ ମନ୍ଦିରଟା ଯେ ଆଜି ନାଇଁ ଜନା ପଡ଼ବା। ଦେଖୁନ୍, ଯଦି ଜନା ପଡ଼ବା ଦେଖମା, ଭିତରକେ ଯିବାର୍ ଲାଗି ଚେଷ୍ଟା କର୍ମା, ମନ୍ଦିର କେନ୍ତା ହେଇଛେ ଯେ। ତ ଏଇଟା ମନ୍ଦିର ଉପରକେ ଆସଲା, ଏଇଟା ଆକ୍ଚୁଆଲି ମନ୍ଦିର ଥିଲା। ଦେଖୁନ୍, ଆଜି ବି ସେ ଚିତ୍ର ମାନେ ଗୁଟେ କେତେ ବଢିଆ ଷ୍ଟାଇଲରେ ବନା ହେଇଥିଲା, ଆଜି ବି ସେଟା ଦୃଶ୍ୟ ହଉଛେ। ଆର୍ ପୁରା ଭଗ୍ନ ଅବସ୍ଥାରେ ଅଛେ ଏଇଟା, ଟିକେ ଟିକେ ଜନା ପଡୁଛେ ଦେଖୁନ୍। ତ ଇଟା ଏକ୍ସପ୍ଲୋର କରି ସାରିଲା ପରେ ଆମେ ଭିତରକେ ଯାଇ ନର୍ତ୍ତକୀ ଶାଲା ଅଛେ, ଆର୍ ଇଟା ଦୁର୍ଗା ମନ୍ଦିରଟେ ଅଛେ, ମାନେ ଯେନ୍ଟା କି ଆଜି ବାହାରକେ ହେଟା ନୂଆ କରି ବନେଇକିରି ହେଟା ନେଇଛନ୍, ମାନେ ରାଜାଙ୍କର ସମୟରେ ଏଟା ଦୁର୍ଗା ମନ୍ଦିର ଥିଲା। ତ ଫାଇନାଲି ଆମେ ଇଟା ନର୍ତ୍ତକୀ ଶାଳାକେ ପହଞ୍ଚିଲା। ତ ଇନ ରାଜା ମହାରାଜା ମାନେ ଇନ ବସିକିରି ତାକର୍ ସମୟରେ ନୃତ୍ୟର ଉପଭୋଗ କରୁଥିବେ, ମାନେ ତାକର୍ ଫ୍ରି ଟାଇମ୍ ଦେଖିକିରି, ମାନେ କେତେକର୍ ବଢିଆ ହେଇଥିଲା ଦେଖୁନ୍ ତାକର୍ କାରୁକାର୍ଯ୍ୟ ଗୁଡାକ। ତ ଆମେ ଦେଖୁନ୍ ଇନ ଗୁଟେ ଖୁଫିଆ ରାସ୍ତା ପାଇଲୁ, ମାନେ ଇ ଭିତରକେ ଯାଇକିରି ଉପରକେ ଯାଏ। ଏଇଟା ମାନେ ଯେତେଲେ ଭାଲେ ଗୁଟେ ମେନ୍ ରାସ୍ତାଟା ଅଛେ ସିଢ଼ି, ଆର୍ ଏଇଟା ଗୁଟେ ଖୁଫିଆ ରାସ୍ତାଟା, ମାନେ ଇ ଭିତରୁ ଯିଏ ଗଲେ ପୁରା ଉପରକେ ଯାଇ ପାରବେ। ମାନେ ଆମେ ଯିବାର୍ ଲାଗି ତ ଚେଷ୍ଟା ନାଇଁ କରୁଁ ଏକା। ବଢିଆ ହେଇଛେ ତାକର୍ କାର୍ଯ୍ୟକରିଟା। ସାରିଲା ପରେ ଆମେ ଦେଖମା ଏଇଟା ଭିତରେ କାଣା ଅଛେ ଯେ। ଭିତରେ ବହୁତ ପୁରୁଣା ଘର ମାନେ ଅଛେ, ପୁରା ତ ଅନ୍ଧାର ହେଇଛେ, ଯାଇକି ଦେଖମା। ଭିତରେ ଏତ୍କି ଅନ୍ଧାର ଥିଲା ଯେ ଆମର୍ ସେ ମୋବାଇଲ୍ ଯେନ୍ ଥିଲା ସେଟା ବେହୋସ ହେଇଛେ। ଆମେ ଅଲଗା ମୋବାଇଲ୍ ଏଇଟା ସୁଟିଂ କରୁଛୁଁ, ଯେହେତୁ ଭିତରକେ ଆଇଛୁଁ ବାଧ୍ୟ ଦେଖେଇକିରି ଯିମୁ। ଦେଖ କେତେ ପୁରା ଅନ୍ଧାର ହେଇଛେ ଆର୍ ବାଦଡ଼ି ମାନେ ପୁରା ଅଛନ୍ ପୁରା। ଦେଖ, ପୁରା ବାଦଡ଼ି ମାନେ ପୁରା ବହୁତଟେ ଅଛନ୍ ମାନେ ଇନ। ଆର୍ ଇଟା ଦେଖୁନ୍, ଗୁଟେ ମହାପୁରୁ ଘରଟେ ଥିଲା, ମତେ ଯାହା ଲାଗୁଛେ ଇନ ମହାପୁରୁ ରଖୁଥିଲେ। ଇଷ୍ଟଦେବୀ ମାନେ, ସୋନପୁରର ଇଷ୍ଟଦେବୀ ମାନଙ୍କୁ ଇନ ମାନେ ତାକର୍ ଛବି ମାନେ ରଖୁଥିଲେ। ବଢ଼ିଆ ମସ୍ତ ହେଇଛେ ତାକର୍ ମହାପୁରୁ ଘରଟା ବି। ଆର୍ ଇନ ମାନେ ବହୁତଟେ ଘର ଥିଲା। ଦେଖୁନ୍, ବାଦଡ଼ି ମାନେ କେତେ ଘର ଆସୁଛନ୍। ଗ୍ରାଉଣ୍ଡ ଏଟା ମାନେ ସବୁ ତ ଅନ୍ଧାର ହେଇଛେ, ପୁରା ଫୁଲ୍ ନାଇଁ ଦେଖି ହେବା। ଯେତେ ହଉଛେ ଆମେ ମୋବାଇଲ୍ ଲାଇଟ୍ ମାରିକି ଦେଖୁଛୁ। ଇନ ବହୁତଟେ ଜିନିଷ ଲୁଚିକିରି ଅଛେ। ଦେଖ, ଇଟାକେ ଯଦି ଆମେ ସଫା ସୁତରା କରିକିରି ଭିଜିଟିଂ ପ୍ଲେସ୍ଟେ କରତା ସୋନପୁରବାସୀ ମାନେ, ପ୍ରଶାସନକେ କହିକିରି, ମାନେ ବହୁତ ତ ଆଜି ଆମେ ଜାନଲା ଯେ ସୋନପୁର ରାଜବାଟିଆ କେନ୍ତା ହେଇଛେ, ଏକ୍ସପ୍ଲୋର କରିକି ଦେଖଲା ଯେ। ଆପଣ ଯଦି ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରୁନ୍ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଯେ ଏନ୍ତା ପ୍ରାୟ ନୂଆ ନୂଆ ଭିଡ଼ିଓ ଆପଣଙ୍କ ପାଖେ ଆନମୁ। ତ ଆମେ ଦେଖଲା ଯେ ସୋନପୁର ରାଜା ମାନେ କେତେକର ତାକର କଳା ସଂସ୍କୃତି ରଖିଥିଲେ ଯେ ଭିତରେ ଯାଇକି ଦେଖଲା, ଏକ୍ସପ୍ଲୋର କଲା। ଆର୍ ଇଆଡ଼େ ଲଙ୍କେଶ୍ୱରୀ ମହାପୁରୁ ଅଛନ୍, ଦେଖୁନ୍, ପୁରା ବଢ଼ିଆ ଦିଶେ। ଆର୍ ଯଦି ଲଙ୍କେଶ୍ୱରୀ ବିଷୟରେ ଜାନବାର୍ ଲାଗି ଚାହୁଁଛନ୍ ବୋଇଲେ ମୁଇଁ ଆପଣ ଫୁଲ୍ ଡେଡିକେଟେଡ୍ ଭିଡ଼ିଓଟେ ଆପଣ ବନେଇକି ଦେମି। ବଢ଼ିଆ ପବନ ମାରୁଛେ ନାଇଁ? 10 ମିନିଟ୍ ଲାଗି ୱାରିଂ କରାମ।